पूछा तारों से, तारों ने पूछा हज़ारों से, सबसे प्यारा कौन है? पापा, मेरे पापा, हैप्पी बर्थडे पापा। ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛ ସମସ୍ତେ? ଆଶା କି ସମସ୍ତେ ଭଲ୍ ହେଇକରି ଥିବ। ମୋର୍ ଚ୍ୟାନେଲ୍କେ ଆପଣମାନଙ୍କୁ ଢେର୍ ସାରା ସ୍ୱାଗତ। ଆଉ ମତେ ପୁରା ବଢ଼ିଆ ଲାଗିଗଲାନ। ଆଉ ଆଜ୍ ହଉଛେ ଦିନ, ଆଜ୍ ମଙ୍ଗଳବାର, ମାହିର ସେକେଣ୍ଡ ଏକ୍ଜାମ୍ ଆଜକା, ହାଫ୍ ଇୟରଲି ଚାଲୁଛେ ତାର୍। ତ ତାହାକେ ପଠେଇ ସ୍କୁଲ, ତାରପରେ ଆମେ ନାସ୍ତା ପତର କରିକିରି କିନି ମୁଇଁ ଗାଧି ବୁଡ଼ିକିରି ଆସଲି। ଯେନ୍ ମଜାତି କରିଛେ ନାନୀ, ସେ ମାଜିକିରି ବି ଗଲେ, ତାରପରେ ଗାଧି ବୁଡ଼ି ଗଲି। ଆଉ ତାର ବାପା ଏଇଟା ସବୁ ପନିପରିବା ଆନିକିରି ରଖିଦେଲେନ। ଆଜ୍ ଫାର୍ଷ୍ଟ ମୁନଗା ଆନିଛନ୍, 30 ଟଙ୍କା ପା କହିଲେ, ଆଉ ଶାଗ୍ ମାନେ ଆନିଛନ୍। ଆଉ ଆଜ୍ କହୁଛନ୍ ମୁନଗା ରାନ୍ଧବୁ, ତ ଆଜ୍ ରନ୍ଧା ହେବା ମୁନଗା ତରକାରୀ ଆଉ ଲାଲି ଭାଜି କରବୁ କହୁଛନ୍। ତ ଏଇଟା ଭାତ୍ ବସେଇଛେଁ ଜଷ୍ଟ ଆସିକିରି, କପଡ଼ା ବଦଲିକିରି, ଆଉ ଦାଇଲ୍ ବସାମି, ନିହେ ବସେ, ଖାଲି ପ୍ରେସର କୁକରଟା ରଖିଦେଇଛେଁ। ପାଏନ୍ ଆନି ଦଉଛନ୍। ଆଜ୍ ମୋର୍ ହଜବେଣ୍ଡର ହ୍ୟାପି ବର୍ଥଡେ ଆଏ, ସମସ୍ତେ ହ୍ୟାପି ବର୍ଥଡେ କରବ। ତାକର ବର୍ଥଡେ ହଉଛେ 13 ଡିସେମ୍ବର, ଆଉ ଆଜ୍ ତାହାକୁ 52 ପୁରିକି 53 ଚାଲଲା। ତ ଚାଲ ରନ୍ଧା ବଢ଼ା କରୁଁ। ମୋର୍ ବହୁତଟେ ହେଲ୍ପ କରୁଛନ୍ ସେ। ବହୁତ ଲୋକ୍ ଜଲନ୍ ବି ହଉଛେ ତାକର କାମ୍ କରବାର୍ ଦେଖିକିରି, ଜାନିଛ, ଭିଡିଓ ଦେଖିକିରି। ସେ ଫୁଲ୍ ହେଲ୍ପ ଚଲୁଛେ ଇହାଚିନି। କେନ୍ ଯିବ? ନଉଛ କେଁ? ଏଛିନି ସେବା ଚାଲିଛେ ପୁରା। ପାଏନ୍ କେନ୍ ଆନି ଦଉଛନ୍। ଛତ୍କେ ନା ଚଢ଼ବାର୍ କପଡ଼ା ଲତା ବି ମୁଟା ମୁଟାଟା କାଚଲେ, ନିନିର ଡ୍ରେସ୍ ମାନେ ଯେନ୍ତା ତଲେ ନା ଶୁଖେ ଟିକେ ଜଲ୍ଦି, ସବୁ ଶୁଖେଇ ଶୁଖା ଉଲି ଉଲା ସବୁ କାମ୍ କରିଦେଇଛନ୍ ସେ ଘରେ ଥିଲେ। ଆର୍ ସେ ଟିକେ ନା ଥିଲେ ଟିକେ ପରେଶାନୀ ହଉଛେ ମତେ, ନିଜେ କରବାକେ ଲାଗୁଛେ କହ ଯେ। ଏଥର କରି ବି ପକାମି, ଆଉ କିଛି ନାଇଁ ଲାଗ୍ବା। ତ ଚାଲ, ଆଜିର ଭିଡିଓଟା ଏନ୍ଜୟ କରୁନ୍। ବହୁତ ସାରା କାମ୍ ଅଛି ଆଉ ଟାଇମ୍ ବି ହେଇଗଲାନ, ଦେଖ 11:30 ବାଜିଗଲାନ, ମୋର୍ ଭାତ୍ ବି ନି ହୋଇ ଅଛେନ୍। ଆଉ ଆଜ୍ ତନ୍ଦିଆ ଆଉ ପ୍ରଶାନ୍ତ କେନ୍ ଟିକେ କାମ୍ କରୁଛନ୍ ବେଲେ କୃଷ୍ଣାକେ ଟିକେ ଦେଖିଲି, ଟିକେ ଲେଟ୍ ଥି ଗାଧି ଗଲି। ମୋର୍ ଶାଶ୍ ଗାଧିକିରି ଆସ୍ଲେ ଆଉ ତାରପରେ ମୁଇଁ ଗାଧି ଗଲି। ଆଉ ଆଜ୍ ବର୍ଥଡେ ଏ କିନି, ତାର୍ ବାପାର ବୋଲେ ବହୁତେ ଯେ। ହଁ, କାଁ ହବ? ଦିନେ ବୋଲେ ଟିକେ ଲେଟ୍ ନାଇଁ ଗଲି କିନି। ଚલો, ଆଜିର କବାରକୁ ଷ୍ଟାର୍ଟ କରୁଁ, ଭିଡିଓଟା କଣ୍ଟିନ୍ୟୁ କରବି। ଆଉ ସବୁ ଯାତ୍ରା ହେଇଛେ ଆମର ନ, ସବୁ ଅଲଗା ହେଇଛେ କିନି। ହିଆଡ଼େଟା ଯେନ୍ ଆଡ଼େ ରନ୍ଧା କରୁଥିଲେ ଖାଲି କରାହେଇଛେ, ଆଉ ଇଆଡ଼େ ବି ସବୁ ଡେଗା ହେଇଛେ କିନି, ସବୁଆଡ଼େ ପେକ୍ ଭରିଛେ। ଆଉ କେନ୍ସି ଜିନିଷ୍ ଅଲଗେ ନାଇଁ ହେବାର୍, ସବୁ ଜରୁରୀ ସାମାନ ଏ, କାଁ କରବ। ଆଉ ଏଇଟା ପନିପରିବା ଆନିଛନ୍ ବେଲେ ଟିକେ ଟିକେ ଭାଜି ଆନବ, ତୁନି ତୁନ୍ କରି ହେବା କହେଲେ, ଫିର୍ ବି ଜୁହା ଜୁହା ଆନି ଆନସନ୍। ତ ଏଇଟା ତିନ୍ ବିଡ଼ା ଅଛେ, ତ ଆମକୁ ତିନ୍ ଲୋକ ଖୁବ୍ ଟେ ହେଇଯିବା କିନି, ବେଲେ ଅଧାକେ ରାନ୍ଧମି। ଆଉ ଗୁଟେ ମୂଲା, ଦୁଇଟା ମୂଲା ଆନିଛନ୍, ଯେତେ ଶାଗ୍ ଅଛେ ବେଲେ ମିଶେଇକିରି ଫେର୍ ଗୁଟେ ରାନ୍ଧିଦେମି କହୁଛେଁ। ଦୁଇ ଥର ହେଇଯିବା। ଫେର୍ ଶାଗା ଭାଜି ଆନିଛନ୍। ବେଲେ 3 ଦିନ୍ ଯାକ ତ ରାନ୍ଧି ନାଇଁ ହୁଏ, ହେନ୍ତା ଭଲ୍ ନାଇଁ ଲାଗେ ଶାଗ୍ଟା। ବାକି ତୁନ୍ ଶାଗ୍ଟା ବନି ଯାଏସି। ଏଇଟା ମୂଲା କିନି ଇହାଚିନ୍ ଚାବିକିରି ଖାଇଲେ ସଲାଦ୍ ବନେଇକିରି ବଢ଼ିଆ ଲାଗ୍ସି। କେନ୍ ମୁରି ଦି ଖାଏବ କି ସୋଜ୍ ଖାଏବ, ସଲାଦ୍ ବନେଇକିରି ଖାଏବ। ବୋଲେ ହେଥିରେ ଆନି କହିଛେଁ ଦୁଇଟା। ଏଇଟା ବେଶୀ ନା ଆନବ କହିଲି, କାଇଁ ଫସ୍କୋ ହେଇଯାଉଛେ, ରଖିଦେବ ବୋଲେ। ଆଉ ଏଇଟା ବଟର୍, ସେମି, ପାତଲଘଣ୍ଟା କେତେ କାଁ କାଣା ଆନିଥିଲେ, ଲେମ୍ବୁ ଆନିଥିଲେ। ଯେବେ ବି ହଟଲି ଯାଏସନ୍ କିନି ବହୁତ୍ ଟି ଆନି ଆନସନ୍, ଲୋକ୍ ବେଶୀ ନାଇନ, ପନିପରିବା ବହୁତ୍ ଟି ଆନି ଆନସନ୍ ବୋଲେ ସେଟା ବାସିତେ ଆସି ରହିଯାଏସି। କହେଲେ ବି ନା ମାନନ୍, କାଁ କରବ, ଦେଖିଲେ ଆନି ଆନସନ୍ ନ। ତ ଯେନ୍ ଯେନ୍ଟା ରାନ୍ଧବାର୍ କଥା ଅଲଗେଇ ଦେମି। ଆଉ ଏଇଟା ଏଇନ ବସିକିରି ମୁଇଁ ଭଏସ୍ ଦଉଥିଲି ବୋଲେ ଏଇଟା ଛୁଆମାନେ ଦୁଇଟା ଖେଳୁଥିଲେ, ମାହି ଆଉ କୃଷ୍ଣା କରି। ତ ତାକର୍ ବି ଆୱାଜ୍ ଟିକେ ଟିକେ ଆସୁଛେ ଏଇଟା। ଆଉ କୃଷ୍ଣା ଆମର୍ ପାୟଲ ପିନ୍ଧଲା କିନି ଏଇଟା ମାନେ ବାଜୁଛେ। ତ ଭଏସ୍ ଦେଲା ବେଲେ ସେ ଥିଲା ମୋର୍ ସାଙ୍ଗେ ଏଇଟା। ତ ପନିପରିବା କିଟା ରଖିଦେଲି, ଆଉ ତାରପରେ କି ଯେନ୍ଟା ରାନ୍ଧବାର୍ କଥା ତ ଅଲଗେଇ ଦେଇଛେଁ। ଭାତ୍ ଟିକେ ଆମର୍ ଟାଇମ୍ ଲାଗ୍ସି ହେବାର୍ କେ, ଉଷୁନା ହେ କିନି। ବେଲେ ତାର୍ ବାପା ଚାଉଲଟା ଲଗେଇଥିଲେ, ମୁଇଁ କପଡ଼ା ବଦଲୁଥିଲି ବେଲେ ଅନ୍ଧନ୍କେ ବସିକିରି ଚାଉଲ୍କେ ଲଗେଇଦେଲି। ବେଲେ କମ୍ ପାଏନ୍ ଦେଇଥିଲେ, ପାଏନ୍ ଟିକେ ଦେଲି। କିଏ କିଏ ଭାତ୍ ଫୁଟୁଥିଲେ ପାଏନ୍ ନାଇଁ ଦେବାର୍ କଥା ବି କହେସନ୍, ମୁଇଁ ଦେଇଦେସି। କେନ୍ତା ହେସି ତ ମୁଇଁ ନାଇଁ ଜାନି, ବାକି ନାଇଁ ଦିଅନ୍ ବୋଲିକିରି କହେସନ୍, ତ କମିକରି ଦେବାର୍କେ ପଡ଼୍ସି। ଭାତ୍ ଟିକେ ପେଚ୍ ହେଇଗଲେ ଭଲ୍ ନାଇଁ ଲାଗେ କିନି, କମ୍ ପାଏନ୍ ହେଇଗଲେ। ତ ବହୁତ୍ ଟିକେ କମ୍ ପାଏନ୍ ଦେଇଥିଲି, ତ ବହୁତ୍ ପାଏନ୍ ଦିଆ ଲାଗଲା ଏଇଟା। ଆଉ ପ୍ୟାକେଟ୍ ଚାଉଲ୍ କିନି ଟିକେ ଟାଇମ୍ ଲାଗ୍ସି ହେବାର୍ କେ, ଉଫଲି ଉଫଲି ବନେଇ ଯାକର୍ ହେସି। ଆଉ ଟାନ୍ ଭାତ୍ ଫିର୍ ମୋର୍ ଶାଶ୍ ଖାଇ ନାଇଁ ପାରନ୍, ଟିକେ ସଫ୍ଟ ହେଲା ଯାକ ଗାଲ୍ସି ମୁଇଁ, ବେଶୀ ଟାନିଆ ନାଇଁ କରୁଁ। ଏଟା ତାର୍ ବାପା କିନି ଦେଶୀ ରାହାଡ଼୍ ଆନିଥିଲେ, ତ ଏଟା ମୋର୍ ମା ତପେଇକି ଦଲି ଦେଇଥିଲା। ତ ଏଟା ଦାଏଲ୍ ବସେଇ ଦେଇଛେଁ ମୁଇଁ, ପାତର୍ଘଣ୍ଟା ଗୁଟେ ଦେଇକିରି, ଆଉ ଢକନ୍ଟା ନୁହେଁ ଢାପେ, ତାହେଲେ ଦାଏଲ୍ଟା ଫୁଟିଗଲାନ। ଆଉ ପ୍ରେସର୍ ଥି ଦାଏଲ୍ ରାନ୍ଧଲେ କାଣା, ଗୁଟେ କି ଯୁଡ଼େ ସିଟି ଦେଲେ ଦାଏଲ୍ଟା ହେଲା। ମୁଗ୍ ଦାଏଲ୍ ଗୁଟେ ସିଟି ହେଇଯାଏସି, ରାହେଡ଼ ଦାଏଲ୍ ଯୁଡ଼େ ସିଟି ଲାଗ୍ସି। ତ ଘାଏକେ ହେଇଯିବା ଦାଏଲ୍ଟା, ଭାତ୍ଟା ବାକି ତ 45 ମିନିଟ୍ ଯାକ ଲାଗ୍ସି। ତ ସବୁ ପନିପରିବା ବହରେଇଛେଁ, ଧୁଇ ଧୁଆ କରି କାଟି ବାଛିକରି ରାନ୍ଧି ଦେଲେ ମୋର୍ ରନ୍ଧା ତରକାରୀ ସରିଗଲା। ଗ୍ୟାସ୍ ଥି ଟାଇମ୍ ନାଇଁ ଲାଗେ ରାନ୍ଧବାର୍ଟା। ଆଉ ଏଟା ତାର ବାପା ଆଉ ମୁଇଁ ଥିଲେ ଗୁଟେ ଅଲଗା କହ, ମୋର୍ ଶାଶୁ ତ ଆମର୍ ଆଡ଼େ ଅଛନ୍ କିନି, ଯେନ୍ତା ହେଲେ ଟିକେ ଚେତ୍ କରି ରାନ୍ଧବାର୍ ଲାଗେ। ଦାଏଲ୍ ହଉଥାଉ, ପନିପରିବା କାଟିକରି ମୁଇଁ ତିଆର୍ କରସି। ତାରପରେ କର୍ମା ରନ୍ଧା ବଢ଼ା। ଆଜ୍ ଫାର୍ଷ୍ଟ ମୁନଗା ବାଇଗନ୍ ଆଲୁ କର୍ମି। ନୂଆ ନୂଆ ବଢ଼ିଆ ଲାଗ୍ସି ଆଜ୍ ମୁନଗା ତରକାରୀ। ତାରପରେ ଲାଲି ଭାଜି ବାଇଗନ୍ ଆଲୁ ଦେଇକରି କରବୁ କହିଛନ୍। ତ ଚାଲ ରନ୍ଧା ବଢ଼ାଟା କରୁଁ। ଆଉ ଶାଗ୍କେ ଫାର୍ଷ୍ଟ ବାଛି ଦେସି ମୁଇଁ। ଲଟା କଚରା ଥିସି କିନି, ସେ ଜରି ଜୁରା ମାନକୁ କାଟିକରି ଫିକିଦେମି, ଲଟା ମାନକୁ ବାଛିଦେମି। ଆଉ ତାରପରେ ଧୁଇ ଆନମି ଶାଗ୍କେ, ପଛେ କାଟମି। ଶାଗ୍ଟା ଫାର୍ଷ୍ଟ ଧୁଇ ଆନଲେ ଭଲ୍ ହେସି, ଆଉ କାଟିକରି ଧୁଇଲେ ଭଲ୍ ନାଇଁ ହୁଏ କିନି। ତ ଜରି ମାନକୁ କାଟିକରି ଫିକିଦେଲି, ଧୁଇଲେ ବେଲେ ମାଏଟ୍ ଥିସି କିନି। ଆଉ ସେଥିରେ ଲଟା କଚରା ଯେନ୍ ଥିଲା ବାଛି ବୁଛା ଦେଲି ଶାଗ୍କେ। ଆଉ ତାରପରେ ଧୁଇ ଆନମି ନଲ୍ନୁ। ଆଡ଼େ ମୂଲା ଯେନ୍ ଦୁଇ ଚାରି ପତର୍ ଥିଲା କଅଁଲି କଅଁଲିଟା, ସେ ଟିକେ ବି ଦେଇ ଦଉଛେଁ। ବାଇଗନ୍ ଆଲୁ ପାତଲଘଣ୍ଟା ଦେଇକରି ତ ରାନ୍ଧମି। ବେଲେ ଭଲ୍ ନାଇଁ ଲାଗେ ପକାବାର୍କେ, ଯେନ୍ଟା ସୁନ୍ଦର୍ ହେଇଥିବା ଶାଗ୍ଟା। ବେଲେ ଏଥିନ ଦେଇଦେସି କହେଲି। ଆଉ ଏଇଟା ମୁନଗାକେ କରିକି ସଫା କରିଦଉଛେଁ ଉପର୍ ଛାଲିଟା। ଆଉ ତାରପରେ ବାଇଗନ୍ ଆଲୁ ଦେଇକରି ସେ ଟିକେ ବି ରାନ୍ଧମି। ତ ଆମର୍ନ ପ୍ରାୟ ଥି ବରି ଦେବେ, ବାଇଗନ୍ ଦେବେ, ଖାଲି ମୁନଗା ଆଲୁ ଟିକେ ପସନ୍ଦ ନାଇଁ କରନ୍, ବରି ଦେଲେ ପସନ୍ଦ କରସନ୍। ତ ଖାଲି ବାଇଗନ୍ ଆଲୁ ଦେଇକି ରାନ୍ଧି ଦେଇଛେଁ। ଏଟା କୃଷ୍ଣାକେ ଆନିକରି ଆଇଛେ ମାହି ସ୍କୁଲୁ, ଆଏଲା କି ସେ ବାଟୁ ଧରିକରି ତାହାକେ ଆଇଛେ। ତାକେ ମୁଇଁ ବଚ୍ଚା ଗୁଟେ ପାଇଲି କହୁଛେ ଆନିକରି। ଆଉ ତାହାକେ ଆବାକେ ଫାର୍ଷ୍ଟ ଖେଲାସି, ପଛେ ଡ୍ରେସ୍ ଚେଞ୍ଜ କରସି, ଆଉ ସେ ବି ତାହାକେ ଦେଖବାକେ ପୁରା ଖୁସ୍ ହେଇଯାଏସି। ଦୁଇ ଲୋକ ଜଣେକେ ଜଣେ ଦେଖଲେ ପୁରା ନା କହନ ଯେନ୍ ଖୁସି ଯେ। ସେ ସ୍କୁଲୁ ଆଏବା କି ପହେଲା ବେଗ୍କେ ପକେଇଦେବା, ସେ ବାଟେ ନ ସେ ତାର୍ ନିକି ଯାଏସି ଦେଖି। ଆଉ ସେ ବି ସେ ଥିବା ବେଲେ ପୁରା ଖେଲୁଥିସି, କାନ୍ଦେନି। ଆଉ ଆମର୍ ରୁମ୍କେ ଆଏବା ବେଲେ ତାର୍ ମା ଡାକଲେ ବି ସେ ନା ଯାଏ କହୁଛେ, ଏଥର ଜାନଲାନ ଯେ। ଟିଫିନ୍ ଖାଇଲୁ ଟା? ତ ଟିଫିନ୍ ଖାଇଲୁ ନା? ହଁ। ମୋର୍ ମମ୍ମି ଚିଲା ବନଉଛେ, ମତେ ପସନ୍ଦ ଅଛି ଚିଲା ଖାଇବାର୍, ହେଥିର୍ ଲାଗି ମୋର୍ ମମ୍ମି ଚିଲା ବନଉଛେ। ଆନି ଗୋ ମମ୍ମି, ଚିଲା ବନଉଛୁ ନି? ଚିଲାର ତૈୟାରୀ ହଉଛେ, ଚିଲାର ତୈୟାରୀ। चिले की तैयारी।